ତ ଫେର୍ ଥରେ ଆମର୍ ସମ୍ବଲପୁରୀ ଜ୍ଞାନ କେ ଚ୍ୟାନେଲ୍ କେ ସ୍ୱାଗତ। ତ ଯେନ୍ତା କରି ଆମେ ତମେ ଫଟୋ ଦେଖିକରି ଆଇଥିବ କି ବ୍ୟାଙ୍କ କେନ୍ତା କରି ଘରେ ଥାଇକରି ତମର ବ୍ୟାଙ୍କ ଆକାଉଣ୍ଟର ବାଲାନ୍ସ କେତେ ଅଛେ, ପଇସା କେତେ ଅଛେ, ଚେକ୍ କରିପାରବ। ତ ସବୁ ବତାବି। ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରିଲେ ସବସ୍କ୍ରାଇବ୍ କରିଦେବ, ଆଉ ଟିକେ ଜ୍ୟାଦା ସେ ଜ୍ୟାଦା ସେୟାର କରବ ଆଉ ସପୋର୍ଟ କରବ। ତ ଆପ୍‌ର ନାଁ କାଣା ଦେଖ, ସର୍ଚ୍ଚ କରୁଛେଁ ମୁଇଁ SBI quick, SBI quick, QUICK search କରବ। ତ ସେନେ ଗୁଟେ ଆପ୍‌ଟେ ଆସିଯିବା। ତ SBI quick ଦେଖ, ଇନଷ୍ଟଲ୍ କରି ନେବ ତାର୍ ବାଦ୍। ତ ଇନଷ୍ଟଲ୍ କଲା ବାଦ୍ ଟିକେ ୱେଟ୍ କରବ, ଓପନ୍ ହେବା। ତ ଇ ଭିଡ଼ିଓ ଭଲ୍ ଲାଗ୍ବା ହେଲେ ଜରୁର ସେ ସବସ୍କ୍ରାଇବ୍ କରବ ଗୁଟେ ଗୁଟେ, ମୁଇଁ ସବକେ କହି ଦଉଛେଁ। ଯେ ବି ଭିଡ଼ିଓ ଦେଖୁଛ, ଯଦି ଭଲ୍ ଲାଗ୍ବା ହେଲେ ସବସ୍କ୍ରାଇବ୍ ଗୁଟେ ଗୁଟେ ପ୍ଲିଜ୍ କରିଦେବ। ତ ଆପ୍ ଇନଷ୍ଟଲ୍ ହେବାର ତକ୍ ୱେଟ୍ କରି ନଉଛେଁ। ତ ଇନଷ୍ଟଲ୍ ହେଇଗଲା, ଓପନ୍ କର୍ମା। ଓପନ୍ କଲା ବାଦ୍ ଓପନ୍ ହେଇଯିବା। ଓପନ୍ କଲା ବାଦ୍ ଦେଖ କେନ୍ତା ଇଣ୍ଟରଫେସ୍‌ଟା ତାର୍ ଆସିଯିବା, ଏନ୍ତା ଇଣ୍ଟରଫେସ୍‌ଟା ଆସିଯିବା। ଦେଖ, ଉପରେ ଦେଇଛେ ଆକାଉଣ୍ଟ ସର୍ଭିସ୍। ଆକାଉଣ୍ଟ ସର୍ଭିସ୍ ନେ ତମକୁ କ୍ଲିକ୍ କରବାର୍ କେ ପଡ଼ବା, ଲେକିନ୍ ATM କମ୍ ଡେବିଟ୍ କାର୍ଡ଼ ଆଉ ବି କିଛି କିଛି ଦେଇଛେ, ତମକୁ କିଛି ଖେଲବାର୍ ନିନ। ତମକୁ ଉପରେ ଆକାଉଣ୍ଟ ସର୍ଭିସ୍ ନେ କ୍ଲିକ୍ କରବାର୍ ଅଛେ। ଚଲୋ, ମୁଇଁ କ୍ଲିକ୍ କରି ଦଉଛେ। ତ କ୍ଲିକ୍ କଲା ବାଦ୍ ଦେଖ, ରେଜିଷ୍ଟ୍ରେସନ୍‌ର ଗୁଟେ ଉପରେ ଅପସନ୍ ଆସିଯିବା। ତ ହେନେ ସାଇଡ୍ ଦେଖ, ମେସେଜ୍‌ର ବକ୍ସ ଦେଇଛେ, ତ ସେନେ କ୍ଲିକ୍ କରବାର୍ କେ ପଡ଼ବା ତମକୁ। ତ ମେସେଜ୍ ନେ କ୍ଲିକ୍ କଲା ବାଦ୍ ଦେଖ, ଏଣ୍ଟର your account number. ତ ତୁମର ଆକାଉଣ୍ଟ ନମ୍ବର ଯେନ୍ଟା ବି ଥିସି, ସେଟା ଇନେ ଦେଇଦେବ। ମୁଇଁ ମୋର୍ ଆକାଉଣ୍ଟ ନମ୍ବର ଦେଇ ଦଉଛେ, ଆଉ ତୁମର ଆକାଉଣ୍ଟ ନମ୍ବର ହେନେ ଦେଇଦେବାର୍ କେ ପଡ଼ବା। ଆଉ ଫୁଲ୍ ପ୍ରୋସେସ୍ ଆରାମ ସେ ଦେଖ, ଭିଡ଼ିଓ କେ ସ୍କିପ୍ ନି କରବ, ନହେଲେ ବୁଝି ନି ପାର କିଛି। ତ ତୁମର ଆକାଉଣ୍ଟ ନମ୍ବର ହେନେ ଦେଇଦେବ। ଆକାଉଣ୍ଟ ନମ୍ବର ଦେଲା ବାଦ୍ ସବମିଟ୍ ନେ କ୍ଲିକ୍ କରବ। ସବମିଟ୍ ନେ କ୍ଲିକ୍ କଲା ବାଦ୍, ସବମିଟ୍ ଗୁଟେ ଅପସନ୍ ଅଛେ, ହେନେ ସବମିଟ୍ ନେ କ୍ଲିକ୍ କରବ। ସବମିଟ୍ କ୍ଲିକ୍ କଲା ବାଦ୍ ତମକୁ ହେଲା ଏତ୍କି, ଆଉ ତାର୍ ବାଦ୍ ତମକୁ ମେସେଜ୍ ନେ ଯିବାର୍ କେ ପଡ଼ବା। ତ ମେସେଜ୍ ନେ ଯିବାର୍ କେ ପଡ଼ବା। ଦେଖ, ତଲେ ଦେଖ, REG ଯେନ୍ତା ଲେଖିଛେ, ହେନ୍ତା ଲେଖବ, ଆଉ ଉପର ନମ୍ବର ବି ଦେଖି ପକ। REG ଲେଖବ, ସେ ନମ୍ବର ତମର ମେସେଜ୍ ନିକେ ଅଟୋମେଟିକ୍ ପଲେଇ, REG ଲେଖବ, ତାରପରେ ଆକାଉଣ୍ଟ ନମ୍ବର ତମର ଦେଇଦେବ, ଆଉ ସେଣ୍ଡ ଟେ କରିଦେବ। ତାର୍ ବାଦ୍ ତାର୍ ଆଡ଼ୁ, କମ୍ପାନୀ ଆଡ଼ୁ ଗୁଟେ ମେସେଜ୍ ଟେ ଆଇବା, ଦେଖବ। ତ ହେନ୍ତା ଦେଖ, ଯେନ୍ତା ଦେଇଛେ ହେନ୍ତା ଦେବ। ତାର୍ ବାଦ୍ ଦେଖ, SBI ଆଡ଼ୁ ଗୁଟେ ମେସେଜ୍ ଟେ ଆଇଲା, "Dear SBI customer, you are successful registration for SBI Quick facility." ସବୁ ଦେଲ, ଦେଖ, ହେଇଗଲା ମୋର୍ ମାନେକର ରେଜିଷ୍ଟ୍ରେସନ୍ ହେଇଗଲା ନମ୍ବରଟା। ତାର୍ ବାଦ୍ ଦେଖ, ବାଲାନ୍ସ କେନ୍ତା କରି ଚେକ୍ କରବ? ତ ସେନିକେ ଫେର୍ ଯିବ ତମେ ସେ ଆପ୍ ନିକେ, ଆଉ ତଲେ ଦେଖ, ବାଲାନ୍ସ ଇନକ୍ୱାରି ଦେଇଛେ। ସେନ୍ତା ମେସେଜ୍ ଆଇଲା ବାଦ୍ କି ସକ୍ସେସଫୁଲ୍ ହେଇଗଲା ବୋଲିକରି, ଆଉ ସକ୍ସେସଫୁଲ୍ ନି ହେଲେ ବି ହେଇଯିସି, ଯଦି କିଛି ଏରର୍ ମେସେଜ୍ ଆଇଲା ହେଲେ ହେଇଯିସି। ତ ବାଲାନ୍ସ ଇନକ୍ୱାରି ସାଇଡ୍ ଦି ଦେଖ, କଲ୍ ବି କରିପାରବ, ମେସେଜ୍‌ର ବି ଅପସନ୍ ଦେଇଛେ। ତ ମେସେଜ୍ ନେ କ୍ଲିକ୍ କରବ। ମେସେଜ୍ ନେ କ୍ଲିକ୍ କଲା ବାଦ୍ ଇନେ ଦେଖ, BAL ଲେଖବ ଆଉ ସେଣ୍ଡ କରିଦେବ ହେଇ ନମ୍ବର ଥିନ୍। ତ ସେଣ୍ଡ କଲା ବାଦ୍ ତାର୍ ଆଡ଼ୁ ଗୁଟେ ମେସେଜ୍ ଫେର୍ ସେ ପଲେଇ ଆଇବା କମ୍ପାନୀ ଆଡ଼ୁ। ତ ଏନ୍ତା କରି ବାଲାନ୍ସ ଚେକ୍ କରିପାରବ। ତ ଦେଖ, ବାଲାନ୍ସ ଦେଖ, ପଠେଇଦେଲି କି ମେସେଜ୍ ପଲେଇ ଆଇଲା। ତ ତଲେ ଦେଖ, 24/11/2019 ଲେଖିଦେଲା, ଟାଇମ୍ ଲେଖିଦେଲା। ଆଉ ଦେଖ, ମୋର୍ ଥିନ୍ ଜିରୋ ବାଲାନ୍ସ ଅଛେ, ମୋର୍ SBI ଖାତା ଥିନ୍ ମୁଇଁ ପଇସା ନି ରଖବାର୍, ଯେନ୍ତି କଟି ଯାଉଛେ, ହେଥିର୍ଲାଗି ନି ରଖୁଥିଲି ପଇସା। ତ ଜିରୋ ଅଛେ ପଇସା। ତ ଦେଖ, ପୁରା ଫୁଲ୍ ପ୍ରୋସେସ୍ ହେ। ଭିଡ଼ିଓ ଭଲ୍ ଲାଗଲା ହେଲେ ଗୁଟେ ଗୁଟେ ସବସ୍କ୍ରାଇବ୍, ଗୁଟେ ଗୁଟେ ଲାଇକ୍ ଆଉ ଗୁଟେ ଗୁଟେ ସେୟାର କରିଦେବ ପ୍ଲିଜ୍। କାଏଁଯେ ସବସ୍କ୍ରାଇବ୍ ବି କମ୍ ଅଛନ୍ ଆଉ ସବୁ କିଛି କମ୍ ଅଛନ୍, ଭ୍ୟୁ ବି କମ୍ ଅଛେ। ତ ଗୁଟେ ଗୁଟେ ସେୟାର କରିଦେବ। ଦେଖ, ଫୁଲ୍ ପ୍ରୋସେସ୍ ବତେଇଦେଲି। ଆଉ ଏନ୍ତା ଭିଡ଼ିଓ ପାଇବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖ, ଆଉ ଲାଇକ୍ ସେୟାର ଜରୁର କରବ, ଆଉ କମେଣ୍ଟ ବି କରବ। ଆଜିର୍ ଲାଗି ଏତ୍କି ନ, thank you.